ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ, ଆମେ ଆସିଛୁଁ ଇଟା ଧାନ୍ ବୁହି। ଧାନ୍ ଇଟା ବୁହୁଛନ୍ ଇଟା ସଭେ। ଆମେ ଭୁତେର୍ ମାନେ ଆନିଛୁଁ ଇଟା ଧାନ୍। କାଁ କରବ, ପାନିର୍ ଲାଗି ପୁରା କେତନି ଆମର ସବୁ ଧାନ୍ ନକସାନ୍ ହେଇଛେ, ବହୁତ କମ୍ ହେଇଛେ, ଅଧା ତ ଛାଡ଼ି ଛୁଡ଼ା ଦେଇଛୁଁ। ତାପରେ ଆନଲୁ ଇହାଦେ ଇଟା ଧାନ୍ ମଡ଼ଉଛୁଁ। ଇଟା ଇ ଥ୍ରେସରରେ ଧାନ୍ ମଡ଼ା ଚାଲିଛେ। ବେଶୀ ତ ନି ହେଇ, ଧାନ୍ କମ୍ ହେଇଛେ। କଞ୍ଚା ଅଛେ ଅଧା, ପାନି ପୁନା ହେଟା କରି ଆନୁଛୁଁ। ପାନି ଛାନି ଛାନି ଆନିଛୁଁ ଇଟା ଧାନ୍ କେ। ଆଉ ଆଜ୍ ପୁରା ନୂଆ ଜିନିଷଟେ ଦେଖେଇଦେମି, କାଁ କରି ଏନ୍ତା ଦିନେ ମହୁଲ୍ ଯେନ୍ତା, ମହୁଲ୍ ପୁରା ଗଛେ ଫଲିଥିସି, ମହୁଲ୍ ପୁରା ମହୁଲ୍ ହେଟା ହେଇଛେ, ମହୁଲ୍ ଟୋଲ୍। ଆଜକାଲ୍ ମାସେ ବି ଫଲିଛେ। ଆମେ ଧାନ୍ କାଟି ଯାଇଥିଲୁ, ସେ ନୂଆ ଜିନିଷଟେ ଦେଖୁଁ, ସେ ଭିଡିଓ ବନାଲି। ଧାନ୍ କାଟବା ଯୋଗୁ ପୁରା ଖୁସି ଲାଗୁଛେ, ବଢ଼ିଆ ଲାଗୁଛେ। ଧାନ୍ ପୁରା ଇଆଡ଼େ ଫେର୍ ବୁନୁଛନ୍, ଦୁଇ ତିନି ଜଣ ବୁନୁଛନ୍। ନୂଆ ଜିନିଷଟେ ଦେଖେଇଦେମି, ମହୁଲଟା। ଇଟା ଧାନ୍ କୁଟା ଚାଲିଛେ, ଆମର୍ ଧାନ୍ ଲଗା ଚାଲିଛେ ମେସିନରେ। ବହୁତ ଏଟା ପବନ କେନ୍ତା ଜୋରରେ ଆଉଛେ ଯେ ପବନ ପୁରା ସବୁ ଘିଚି ଘିଚି ନେଇ ଯାଉଛେ। ସାତଟା ପଙ୍ଖା ବାଲା ମେସିନ୍ ଏଇଟା। ଏଇ ମେସିନରେ ବହୁତ ସଫା ହେସି ଏଇଟା। ବହୁତ ବଢ଼ିଆ ବାହାରୁଛେ ଧାନ୍ ବି ଏଇଟା। ଧାନ୍ ପୁରା ଦେଖି ପାରୁଥିବ। ବହୁତ ପୁରା ଏଟା କ୍ଲିୟର ହେଇଯାଉଛେ, ସଫା ହେତେଲ୍ ଯାଉଛେ ସିଆଡ଼େ ଡାଇରେକ୍ଟ ପୁରା। ଇହାଦେ ପୁରା ବାହାରି ଯିବା ବହୁତ ସଫା ଧାନ୍ ଏଇଟା। ଇହାଦେ ମହୁଲ ଦେଖ, ଏଇଟା ଦେଖି ପାରୁଥିବ, ଏଇଟା ମହୁଲ ଏଇଟା। ଏନ୍ତା ମାସେ ମହୁଲ ଫଲସି। ଏଇଟା ପୁରା ଯୁଗ ପୁରା ଲେହେଟିଲା ବାଗିର୍ ଲାଗଲା। ଏଟା ମହୁଲ ପଡ଼ିଛେ ବି 2-3 ଫୁଟ ତଲେ ମହୁଲ ଏଟା ଦେଖିଥିବ। ତାପରେ ଆମେ କେନ୍ତା ଧାନ୍ ମଡ଼ାସୁଁ, କେନ୍ତା ଧାନ୍ ଘରକେ ନେସୁଁ, ସବୁ ଭିଡିଓ ଥିନ ଅଛେ। ଏଟା ଫିର୍ ମହୁଲ ଅଛେ ତେଲେ ହେନ। ଧୀରେ ଧୀରେ କରି ଆମେ ଏଟା ସବୁ ଲଗଉଛନ୍ ହେଟା। ଇଟା ଧାନ୍ ଇହାଦେ ଲଦଲୁ, ଆଉ ଇଟା ଗାଡ଼ି ଉପରେ ବସ୍ଲୁ। ମୁଇଁ ହେଟା ଆଗାଡ଼େ ବସ୍ସି, ତାପରେ ଆଉ ଦୁଇ ଜଣ ହେଟା ପଛଆଡ଼େ ବସଛନ୍। ଆଉ ହେଟା ଆମେ ଯାଉଛୁଁ, ଧୀରେ ଧୀରେ କରି ଯାଉଛୁଁ ହେଟା। ଦେଖୁନ୍, ହେଟା ଇଆଡ଼େ ବି ଧାନ୍ କଟା କୁଟି ଚାଲିଛେ। ତାର ସେଟା ବି ହେଟା ଛୁଆମାନେ ଖେଲୁଥିସନ୍ ହେନ। ଆମକୁ ଦେଖସନ୍ କି ହସି ଦଉସନ୍ ହେଟା। ହେଟା ଛୁଆ ଗୁଟେ ତ ଛୁଆ ଗୁଟେକେ ବୁହିଛେ, ହେଟା ପେଇ କରୁଛେ କେତନି। ଏଟା କପା ଫେର୍ ଯେନ୍ଟାକେ ବୋଲସନ୍ ଧଲା ସୁନା ବୋଲସନ୍ କପାକେ। କପା ବି ଆମର୍ ଇଆଡ଼େ ବହୁତ ଭଲ୍ ହେଇଛେ। ଧାନ୍ ଟିକେ ହେତେ ହିଁ ତ ନି ହେଇ, ସବକିଟା ପାନି ପେଟା ପଡ଼ି ଯାଇଛେ, ଲଟା ଲୁଟି ହେଇଯାଇଛେ, ଆଉ ଧାନ୍ ଟିକେ ଭଲ୍ ହିସାବେ ନି ହେଇ। ଇଏ ତାପରେ ଆମେ ଯାଉଛୁଁ ଇଟା ଟ୍ରାକ୍ଟରରେ, ଖେତ୍ ନୁ ଇଟା ଘରକେ ଯାଉଛୁଁ। ଇଟା ସବୁ ଲଦି ଲୁଦା ବହୁତ କମ୍ ଧାନ୍ ହେଇଛେ ଏନ।